ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ରେଲୱେ ଦୁନିଆରୁ ଆଜି ଆସୁନ୍ ଟିକେ ଅଲଗା ଜାଗାକେ ଯିମା। ଆପଣମାନେ ସମସ୍ତେ ଜାଣିଥିବେ ଯେ ଆମର୍ ସୋନପୁର ଜିଲ୍ଲା ପର୍ଯ୍ୟଟନ ମାନଚିତ୍ରରେ ଗୁଟେ ସ୍ୱତନ୍ତ୍ର ସ୍ଥାନ ରଖିଛେ। ଆଉ ସେ ପର୍ଯ୍ୟଟନ ସ୍ଥଳୀମାନଙ୍କୁ ବର୍ତ୍ତମାନ ଆମର୍ ପିକନିକ୍ ସେସନ୍ ଚାଲିଛେ। ଆଉ ଆଜି ଆମେ ଆସିଛୁଁ ଆମର୍ ଠେଙ୍ଗୋ ଡ୍ୟାମ୍, ହରିହର ଜୋର ପ୍ରୋଜେକ୍ଟ ଯେନ୍ଟା ବି କହେସନ୍। ଆମର୍ ସୋନପୁର ଠାନୁ ପାଖାପାଖି 30 କିଲୋମିଟର ହେବା। ଆଉ ମୁଇଁ ବହୁତ ଦିନ ହେଲା ଠେଙ୍ଗୋ ଡ୍ୟାମ୍‌କେ ନାଇଁ ଆସିଥାଇ। ଇତାର୍ ଭିତରେ ଇ ରାସ୍ତା କାମ ହଉ କିମ୍ବା ଇ ସାଇଡ଼୍‌ରେ ଦେଖୁନ୍, ଆମର୍ ଗୁଟେ ଇକୋ ଟୁରିଜିମ୍ ଗୁଟେ ବନା ହେଇଛେ, ଆମର୍ ବୋଟ୍ ଫୋଟ୍ କରିକିରି ସବୁ। ଦେଖୁନ୍, ଆମର୍ ଇ ଜାଗାକେ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାରୁ ବହୁତଟେ ପର୍ଯ୍ୟଟକ ଆଏସନ୍। ଆଉ ଭୋଜି କରବାର୍ ଲାଗି ବହୁତ ସୁନ୍ଦର ଜାଗାଟେ, ମାନେ ବହୁତ ବଡ଼ ୱାଟର ରିଜର୍ଭର ଗୁଟେ ଅଛେ ଇ ଜାଗାରେ। ଆଉ ତାର୍ ବାହାରେ ପ୍ରାକୃତିକ ସୌନ୍ଦର୍ଯ୍ୟରେ ପୁରା ଭରପୁର ଅଛେ। ଆଉ ଏଇଟା ଗୁଟେ ଯେହେତୁ ଇରିଗେସନ୍ ପ୍ରୋଜେକ୍ଟ, ହରିହର ଜୋର ଡ୍ୟାମ୍‌ଟା। ଇ ଜାଗାରୁ ଆମର୍ କେନାଲଟେ ବି ବାହାରିଛେ। ଦେଖୁନ୍, ଏଟା ସେ କେନାଲଟା। ଆଉ ଯାର୍ ଦ୍ୱାରା କି ଆମର୍ ଉଲୁଣ୍ଡା ବ୍ଲକର ଆଉ ବିହମପୁର ବ୍ଲକର ବହୁତ ଏରିଆ ଚାଷ୍ କାମ ହେଇପାରୁଛେ। ଦେଖୁନ୍, ଟୁରିଷ୍ଟ ମାନକର୍ ବସ୍ ମାନେ ଲାଗିଛେ। ତାର୍ ବାରେ ଏଠାନେ ଗୁଟେ ମନ୍ଦିରଟେ ଅଛେ, ବହୁତ ସୁନ୍ଦର ମନ୍ଦିର। ଆଉ ଇ ଜାଗାରୁ ଜଷ୍ଟ ଟିକେ ଆଗେ ଆମର୍ ଗେଟ୍‌ଟା ଅଛେ ଡ୍ୟାମ୍‌ର। ଦେଖୁନ୍, ଡ୍ୟାମ୍‌ରେ ବହୁତ ପାଣି ଅଛେ। ବୋଧହୁଏ ଆମର୍ ଇ ରୋଡ଼ କାମଟା ଏବେ ବି ଚାଲିଛେ। ଆଉ କିଛିଟା ଖୁଣ୍ଟା ମାନକୁ ଲାଇନ୍ ବି ଲାଗିଛେ, ଆମର୍ ଲାଇଟ୍ ମାନେ ଲାଗିଛେ। ବହୁତ କାମ ଇନ ହେବାର୍ ବାକି ଅଛେ। ମାନେ ଟୁରିଷ୍ଟ ମାନକୁ ଆଟ୍ରାକ୍ଟ କରବାର୍ ଲାଗି ଗୁଟେ ଭରପୁର ମୌକା ଅଛେ, କିନ୍ତୁ ସେ ମୌକାକେ ଇନ ଗୁଟେ ଟ୍ରାନ୍ସଫରମେସନଟେ ଦରକାର ନିହାତି ଭାବେ। ମାନେ ସୌନ୍ଦର୍ଯ୍ୟର ଗୁଟେ ରୂପାନ୍ତରଣ ଦରକାର। ବର୍ତ୍ତମାନ ଯେନ୍ ଇନଫ୍ରାଷ୍ଟ୍ରକ୍ଚର ଅଛେ, ବହୁତ ପୁରୁଣା, ଆଉ ସବୁ ପ୍ରକାର ଗୁଟେ ଡେଭଲପମେଣ୍ଟ ଦରକାର, ଯାର୍ ଫଳରେ କି ଟୁରିଷ୍ଟ ମାନେ ଆହୁରି ଆସବେ। ଖାଲି ଆମର୍ ପଶ୍ଚିମ ଓଡ଼ିଶା ନାଇଁ, ବାହାରୁ ବୋଲେ ବହୁତ ଲୋକ ଆଏସନ୍। ଆଉ ରିଜର୍ଭରରେ ବହୁତ ପାଣି। ଆଉ ମୁଇଁ ଆପଣମାନଙ୍କୁ କହିଦେବାର୍ ଲାଗି ଚାହୁଁଛେଁ ବି, ଇନ୍ ଫ୍ୟୁଚର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ RV blog ଅଛେ, ମାନେ ମୁଇଁ ଯେନ୍ ଜାଗାକେ ବି ବୁଲି ଯିମି ଟୁରିଜିମ୍ ଲାଗି, ଟୁରିଷ୍ଟ ପ୍ଲେସ୍ ମାନକର୍ ସବୁ ଜାଗାର୍ ମନ୍ଦିର୍ ହେଲା କିମ୍ବା ଅନ୍ୟାନ୍ୟ ଜାଗା ମାନେ ହେଲା, ସବୁ ମୋର୍ ବ୍ଲଗ୍ରେ ମୁଇଁ ପୋଷ୍ଟ କରମି। ଆଉ ଆପଣମାନେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଯେନ୍ତା ମତେ ସପୋର୍ଟ କରୁଛନ୍, ମୋର୍ ଭିଡ଼ିଓ ମାନେ ଦେଖୁଛନ୍, କମେଣ୍ଟ ମାନେ କରୁଛନ୍, ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ, ଆପଣମାନେ ମତେ ମୁଇଁ ଜାଣା ପୋଷ୍ଟ କଲେ ବି ଆପଣମାନେ ମତେ ସହଯୋଗ କରବେ। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।